ତ ଗାଇସ୍, ଦେଖୁନ୍, ଇନେ ମୁଇଁ ରାନ୍ଧମି ଆଜି। ଆଉ ଇଟା ନିକେ, ଲାଇନ୍ ନିନ ଆମର୍ ଗାଁରେ, କାଲୁ ହେଲା ବର୍ଷା ଲାଗି ଲାଇନ୍ ନିନ। ତ ଭାବୁଛେଁ ଆଜି ମୁଇଁ ନିଆଁରେ ରାନ୍ଧମି। ଆର୍ ମୁଇଁ ପହେଲା ନିଆଁ ଜାଲିକରି ଇଟା କାଠ୍ ମାନେ ଲଗେଇଦେଲିନ। ଷ୍ଟାର୍ଟ ନି କରବା ତ ରନ୍ଧା ବଢ଼ା, ଇନୁ ଆର୍ ଷ୍ଟାର୍ଟ କରମି। 9:30 ହେଲାନ ଟାଇମ୍। ଆଉ ଇ ଜାଗା ସବୁଟା ମେଲା କଲି। କେତେ ସାମାନ ଥିଲା ପୁରା, ସାଇକେଲ ଥିଲା, ଖଟ୍ ମାନେ ଥିଲା, ଇଟା ସବୁ ମେଲା କରିଛେଁ। ବେଲେ ସବୁଦିନେ ବାହାରେ ନି ରାନ୍ଧବାର୍ କିନି, ବେଲେ ଇନ ସବୁ ସାମାନ ମାନେ ଆମେ ଭରି ଦେଇଥିସୁଁ। ତ ଆଜି ରାନ୍ଧମି ଭାବଲି, ଇଟା ସବୁ ସାମାନ ମାନେ ଇନେ ଅଲଗେଇଛେଁ, ଯେନ୍ଟାକି ସାଇକେଲ, ଖଟ୍ ମାନେ ସବୁ ଥିଲା। ଇନେ ଷ୍ଟାର୍ଟ କରମି ଏବେ ରନ୍ଧା ବଢ଼ା। ପହେଲା ଭାତ୍ ପାଏନ୍ ବସାମି, ଭାତ୍ ସରଲା ପରେ କାଣା କାଣା ରାନ୍ଧୁଛେଁ ଯେ ସେୟାର କରମି ଆଗକେ। ଆଉ ଇନେ ଦେଖୁନ୍, ଗୋଟେ ଝିଟିପିଟିଟେ ଯାଇ ନି ପାରବାର୍। ଝିଟିପିଟିଟେ ଯାଇ ନି ପାରବାର୍, କେନ୍ତା ହେଲା ଯେ ଇଟା। ଓ, ଦେଖୁନ୍ କେନ୍ତା ହେଇଛେ ଯେ, ତାର୍ ଗୋଡ଼ ମାନେ ବୋଧେ ଲମ୍ବା ଲମ୍ବା ହେଇଯାଇଛେ ଗୋଡ଼ ମାନେ। ଦେଖୁନ୍ କେନ୍ତା ତାର୍ ଇଏ ଯାଇ ନି ପାରବାର୍। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜିର ଆଉ ଗୁଟେ ଫ୍ରେଶ୍ ବାଲା ବ୍ଲଗ୍ରେ ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍ MS Sambalpuri ବ୍ଲଗ୍କେ। ତ ଗାଇସ୍, ଆଜି ଦିନ ହେଇଗଲାନ ରବିବାର, ଆଉ କାଲିରେ ଆମର ଇନେ ବହୁତ ବର୍ଷା ହେଲା, ଯେନ୍ଟାକି 26 ତାରିଖରେ ଥିଲା, ବର୍ଷା ବହୁତ ଥିଲା। ଆଜି ବି ବର୍ଷା ହଉଛେ, ସକାଲୁ ସକାଲୁ ଟିକେ ଖାଲି ବର୍ଷା ହେଲା, ବାକି ଏବେ ବର୍ଷା କମିଛେ। ଆଉ ଆଜି ଭାବୁଛେ ରନ୍ଧାବଢ଼ାର ଭିଡ଼ିଓ ଦେମି, ଆଉ ନାମର ଲାଗି ତ ରନ୍ଧାବଢ଼ାର ଭିଡ଼ିଓ ମୁଇଁ ଦେଇ ନି ପାରୁଥେଁ। ଆଉ ସେ ନାମର ଭିଡ଼ିଓ ମାନେ ସବୁ ଥିଲା ବେଲେ ମୁଇଁ ସବୁବେଲେ ପୋଷ୍ଟ କରି ଆସୁଥିଲି। ତ ଆଜି ଭାବୁଛେ କି ରନ୍ଧାବଢ଼ାର ଭିଡ଼ିଓ ଦେମି। ଆଉ ଆଜି ମୁଇଁ ଆମର୍ ଘରେ ଲାଇନ୍ ନିନ, ଘରେ କାଣା ଗାଁରେ ଲାଇନ୍ ନିନ, ତ ଭାବଲି କି ଲାଇନ୍ ତ ନିନ ବେଲେ ମୁଇଁ ନିଆଁ ଜାଲିକରି ଏକା ରନ୍ଧାବଢ଼ା କରମି ବୋଲିକରି। ଆମେ ଆପଣମାନେ ଦେଖିପାରୁଥିବେ, ହେ ଜାଗାଟା ସବୁ ସଫା ସୁତର କଲି, ଏଟା ପାଏନ୍ ଗରମ କରୁଛେଁ, ଆଉ ଏଟା ଚାଉଲ୍ ଧରିକରି ମୁଇଁ ବସିଛେଁ ଚାଉଲ୍ ବଟବାର୍ ଲାଗି। ଆଉ ଆଜିର ଭିଡ଼ିଓକେ କଣ୍ଟିନ୍ୟୁ କରିବେ। ଆଉ ଆଜି ବାକି ବାଦଲ କରିଛେ ଯେ ବଢ଼ିଆ ଲାଗୁଛେ, ଖରାର ଲାଗି ବିଲକୁଲ ଭଲ୍ ନାଇଁ ଲାଗୁଥେ। 9, 9:30 ହେଲେ ଗାଧି କରି ଆଇବ କି ପୁରା ଝାଲ୍ ଦେଇ ଦଉଥିଲା। 9:30 ବଜେ ଭିତରେ ତ ରନ୍ଧାବଢ଼ା ସାରବାର୍କେ ପଡ଼୍ସି। ଖରାର ଲାଗି ଭିତରେ ରହି ନି ହୁଏ, କିଚେନ୍ରେ ବହୁତ ଗରମ ଲାଗ୍ସି। ଆଉ ଏଇଟା ନା ନାମ ସରଲା କି ମତେ ବିଲକୁଲ ବି ଭଲ୍ ନି ଲାଗୁଥେ, ଥଣ୍ଡା ହେଇଯାଇଥିଲା ବେଶୀ, ପୁରା ଏକ୍ସେସ୍ ଥଣ୍ଡା ହେଇଯାଇଥିଲା। ତ ମେଡ଼ିସିନ୍ ମାନେ ଖାଇଲି ବି ନି ଛାଡ଼ଲା, କାଲି ହସ୍ପିଟାଲ ଯାଇଥିଲି। ଆଉ ମୁଡ଼୍ ବି ବହୁତ ପେନ୍ ହୁଏ, ପୁରା ମୁଡ଼୍ ବହୁତ ଦରଦ ହୁଏ, ଥଣ୍ଡାରୁ ଦରଦ ହଉଥିଲା। ଭାଇ କାଲି ମେଡ଼ିସିନ୍ ମାନେ ଟିକେ ଖାଇଲି, ଆଉ ଆଜି ବି ସକାଲୁ ମେଡ଼ିସିନ୍ ଖାଇଛେ କି ଟିକେ ଜଷ୍ଟ ଭଲ୍ ଲାଗୁଛେ। ଆଉ ରନ୍ଧାବଢ଼ାର ବି ଭିଡ଼ିଓ ନି ଦଉଥି, ମୋର୍ ଘରର୍ କିଛି ଭିଡ଼ିଓ ସେୟାର ନି କରୁଥି, ବେଲେ ଭାବଲି ଆଜି ଗୁଟେ ବ୍ଲଗ୍ ବନେଇଦେମା। ଆଉ ଆଜି ବାଦଲ ବାଦଲ କରିଛେ ବି ରନ୍ଧାବଢ଼ା ନିଆଁରେ କର୍ମା, ନାଇଁ ତ ନିଆଁରେ ରନ୍ଧାବଢ଼ା କରି ନି ହଉଥି, ଯେହେତୁ ଖରାର୍ ଲାଗି ଏତ୍କି ଖରା କରୁଥିଲା ଯେ ବହୁତ ଖରା କରୁଥିଲା। ତ ଭାବଲି ଆଜି ବ୍ଲଗ୍ଟା ସେୟାର କରମି। ଆଉ ଆଜି କାଣା କାଣା ରାନ୍ଧୁଛେ, କେନ୍ତା କରୁଛେ, ଆପଣମାନଙ୍କୁ ସବୁ ଭିଡ଼ିଓ ସେୟାର କରମି। ଭିଡ଼ିଓକେ ବିନା ସ୍କିପ୍ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ। ଭିଡ଼ିଓ ଯଦି ଭଲ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିବେ। ଚ୍ୟାନେଲ୍ରେ ଯଦି କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଜଲ୍ଦି ଯାଇ ସବସ୍କ୍ରାଇବ୍ କରିବେ, କମେଣ୍ଟ କରିବେ, ସେୟାର କରିବେ। ତ ଗାଇସ୍ ଦେଖୁନ୍, ଏଇଟା ଆମେ ଚାଉଲ୍ ଧରିକରି ପଲେଇ ଆସିଛେ। ଆଉ ଯେନେ ରାନ୍ଧୁଛେ ନା ସେନେ ଏକା ଆମେ ବସିଛେ। ଆଉ ଚାଉଲ୍ ଏଇଟା ବେଟ୍ମି ଏବେ। ଆଉ ପହିଲା ତ ପାଏନ୍ ଗରମ କରିଛେ, ପାଏନ୍ ଗରମ ହେଇ ସାରିଲା ପରେ ଚାଉଲ୍କେ ଲଗାମି। କାଣା ରାନ୍ଧୁଛେ ଯେ ଆପଣମାନଙ୍କୁ ଆଗକେ ସେୟାର କରମି। ଆଉ ଇନେ ନିକେ ଗାଇସ୍, ମୁଇଁ ତ ଚାଉଲ୍ ଧରିକରି ପଲେଇ ଆସିଥିଲି ନ ବାଛବାର୍ ଲାଗି। ଆଉ ଚାଉଲ୍ ବଛା ନି ପଡ଼ତା, ଧାନ୍ ଗୁଟେ ଗୁଟେ ରହିଯାଇଛେ ବେଲେ ହେଥିର୍ ଲାଗି ବଛା ପଡ଼ସି। ଆଉ ଇ ଚାଉଲ୍ ବହୁତ ସଫା ଅଛେ, ଆପଣମାନେ ଦେଖିପାରୁଥିବେ, ଚାଉଲ୍ ବହୁତ ସଫା ଅଛେ। ଖାଲି ଯାହା ଗୁଟେ ଧାନ୍ ଗୁଟେ ଗୁଟେ ରହିଯାଇଛେ। ଆଉ ଇ ଧାନ୍ କେନ୍ତା ରହେଲା କହୁନ୍ ତ, ଯେତେବେଲେ ଆମେ ଧାନ୍ ମିଲ୍ରେ ପିସଉଥିଲୁ ନିକେ, ଘରକେ ଆମେ ମିଲ୍ ରଖିଥିଲୁ, ତ ମିଲ୍ ଯେତେବେଲେ ସେ ମେସିନ୍ଟା ନିକେ, ଧାନ୍ ପିସା ମେସିନ୍ଟା ମଝିରେ କିଏ ଖରାପ ହେଇଗଲା ବେଲେ ସେ ତଲ୍ ସାଇଡ଼୍ ଯଦି ଚାଉଲ୍ ବାହାରୁଥିବା, ସେନେ ସବୁ ଉପରେ ଧାନ୍ ଥିବା ଆଉ ତଲ୍ ସାଇଡ଼୍ରୁ ସବୁ ଚାଉଲ୍ ମାନେ ବାହାରୁଥିବା। ବେଲେ ଯେତେବେଲେ ମେସିନ୍ ଖରାପ ହେଇଗଲା ନିକେ, ସେ ଧାନ୍ ମାନେ ସବୁ ଏଥିରେ ମିଶି ଗଲା। ବେଲେ ତିନ୍ ଚାର୍ ପାକେଟ୍ ଏନ୍ତା ହେଇଛେ, ବେଲେ ଏଟା ଅଲଗା ଆମେ ରଖିଥିଲୁ। ଆଉ ଏଟା ଟିକେ ବାଛି ଦେବାର୍କେ ପଡ଼ଲା, ତ ହେଥିରେ ଏଟା ମୁଇଁ ବାଛି ବାଛି ରାନ୍ଧସି। ଧାନ୍ ମିଶି ଯାଇଛେ ଯେ, ଆଉ ବାକି ଚାଉଲ୍ ବହୁତ ସଫା ଅଛେ, ଧାନ୍ ବି ନାଇଁନ, କିଛି ନାଇଁନ। ଆଉ ମୋର୍ ଆବାଜ୍ ଟିକେ ବହୁତ ବସି ଯାଇଛେ ପୁରା ଥଣ୍ଡାର୍ ଲାଗି। ଦେଖୁନ୍, ଏଟା ସବୁ ସଫା ଟିକେ କରିଦେମା ଧାନ୍। ଏତ୍କି ଇଟା ଧାନ୍ ବାହାରୁଛେ ପୁରା। ବାକି ଚଉଲ୍ ଫ୍ରେଶ୍ ଅଛେ, ପୁରା ସଫା ଅଛେ ଚାଉଲ୍। ଜଷ୍ଟ ଖାଲି ଧାନ୍ ଗୁଟେ ଗୁଟେ ରହିଯାଇଛେ। ମେସିନ୍ ଖରାପ ହେଇଗଲା ବୋଲି ଏନ୍ତା ହେଲା, ନାଇଁ ତ ଏନ୍ତା ନି ହେଇଥିତା। ପାଏନ୍ଟା ବି ଗରମ୍ ହେଲାନ, ଏବେ ଚାଉଲ୍କେ ଏନେ ଲଗେଇଦେମି। ଫିର୍ କାଣା କାଣା ରାନ୍ଧମି ଯେ କଟା ବଛା କରବାର୍କେ ପଡ଼ବା। ତ ଗାଇସ୍, ଦେଖୁନ୍, ଏଟା ପାଏନ୍ ଆଉ ଥିର୍‌କେ ମୁଇଁ ମିକ୍ସ କରିକି ଏଟା ଗରମ କରିଦେଇଥିଲି ଆମିଲା ରାନ୍ଧବାର୍ ଲାଗି। ଆଉ ଆଜି ଆମିଲା ରାନ୍ଧମି। ଆଉ ଏନେ ଏଟା ବାଇଗଣକେ କାଟି ଦେଇଛେଁ ଟିକେ ଲମ୍ବା ଲମ୍ବା ସାଇଜ୍‌ରେ। ଆଉ ଏଟାକେ ଧୁଇ ଧୁଆ କରି ଟିକେ ସଫା କରିଦେଇଛେଁ, ଏଟା ଲମ୍ବା ଲମ୍ବା ସାଇଜ୍‌ରେ କାଟିଛେଁ। ଥିର୍ ଫୁଟି ସାରିଲା ପରେ ଏନେ ବାଇଗଣକେ ଦେମା। ଆଉ ଯଦି ଥିର୍ ନି ଫୁଟିଲା ଆଉ ବାଇଗଣ ଦେଇଦେମା ବେଲେ ନି, ତାର୍ ବାଇଗଣ କେର୍ରେଇ ଯିବା, କଲା ହେଇଯିବା। ତ ଥିର୍ ଯଦି ଫୁଟୁଥିବା, ଥିର୍ ଆଉ ପାଏନ୍ ଯଦି ଫୁଟୁଥିବା ଆଉ ଯଦି ବାଇଗଣକେ ଯଦି ଦେଇଦେମା ବେଲେ ପୁରା ବାଇଗଣ ଫ୍ରେଶ୍ ହେବା ଆଉ ପୁରା ତଗଲି ଯିବା। ତ ଇନ ମୁଇଁ ତିନିଟା ବାଇଗଣ କାଟିଥିଲି ଲମ୍ବା ଲମ୍ବା ସାଇଜ୍‌ରେ, ଆଉ ଇନେ ଏଇଟା ବାଇଗଣକେ ଦେଇଦେଲି। ଆଉ ବାଇଗଣ ପୁରା ମସ୍ତ ଫୁଟବା କି ନି, ଏଥିରେ ଫୁଟି ସାରିଲା ପରେ ଟମାଟର ଦେମା। ଇନେ ନୁନ୍ ଦେଲି, ଯେତେ ବି ତାର୍ ଟେଷ୍ଟ ଅନୁସାରେ ଯେତେ ବି ଦରକାର ନୁନ୍ ଇନେ ଏଡ଼୍ କଲି। ଆଉ ନୁନ୍ ଦେଇ ସାରିଲା ପରେ ଇନେ ହଲ୍ଦି ବି ଦେମି। ଆଉ ନିଆଁ ବି ମସ୍ତ ଜଲୁଛେ ପୁରା। ହଲ୍ଦି ଟିକେ ବି ଇନେ ଦେଇଦେଲି। ଆଉ ନିଆଁ ଯଦି ନି ଜଲଲା ଆଉ ଯେ ଥିର୍ ଯଦି ନି ଫୁଟଲା ଆଉ ଯଦି ବାଇଗଣ ଦେଇଦେବେ ବୋଲେ ନି, ବାଇଗଣ ପୁରା କଲା ହେଇଯିବା ଆଉ ତଗଲି ନି ପାରେ। ଆଉ ଏଟା ଭଲସେ ତଗଲିବା। ଦେଖୁନ୍, ଫୁଟୁଛେ। ଆଉ ମୁଇଁ ଯାଏସିଁ ଟମାଟର ଆନମି, ଟମାଟରକେ ବି ଚିଟକି ଦେମି। ଆଉ ଏଇଟା ଟିକେ ଫୁଟି ସାରିଲା ପରେ ଟମାଟରକେ ବି ଇନେ ଦେଇଦେମି। ଆଉ ଇନେ ଗାଇସ୍ ଦେଖୁନ୍, ଆମିଲା ପୁରା ଫୁଟଲାନ। ଆଉ ସାଇଡ଼୍‌ରେ ଏଟା ମୁଇଁ ଟମାଟର ଚିଟକୁଛେଁ। ମୁଇଁ କେନ୍ସି ପନଖି କିମ୍ବା ଚକୁ ସାହାଯ୍ୟରେ ନାଇଁ କରବାର୍, ପୁରା ମୋର୍ ନିଜର୍ ହାତେ ଏକା ମୁଇଁ ଚିଟକୁଛେଁ। ଦେଖୁନ୍ ପୁରା କେନ୍ତା ନୁନ୍ ଚୁନ୍ କରି। ଆଉ ଇତାକେ ଯେତେ ନୁନ୍ ଚୁନ୍ କରି ମିଲାବେ ନା, ଆମେ ଆମିଲାର ହେତେ ଟେଷ୍ଟ ପାଇପାରମା, ହେତେ ବଢ଼ିଆ ଲାଗ୍‌ବା ଆମିଲାଟା। ଆଉ ଇନେ ନିକେ ଗାଇସ୍, ଆମିଲା ରେଡ଼ି ହେଇଯାଇଥିଲା। ଆର୍ ଆମିଲା ତ ସାଧା ଥିଲା ବି ଭଲ୍ ନି ଲାଗୁଥାଏ, ଯେତେବେଲେ ପର୍ଛୁନାଟା ପଡ଼ିଗଲା ବହୁତ ସୁନ୍ଦର ଦିଶଛେ ଆଉ ବହୁତ ଟେଷ୍ଟ ବି ଲାଗ୍‌ବା ବି ଲାଗୁଛେ। ଏଟା ଭୃସଙ୍ଗ ପତର ଟିକେ ଆନିଗଲି ଆଉ ଭୃସଙ୍ଗ ପତର ଦେଇଛେ। ଆମିଲାରେ ତ ତାର୍ ବେଶୀ ଭଲ୍ ଏଇଟା ଭୃସଙ୍ଗ ପତର। ଭୃସଙ୍ଗ ପତର ଯଦି ଦେବେ ବୋଲେ ତାର୍ ଆମିଲାର ଟେଷ୍ଟ ଲାଗ୍‌ସି। ଆଉ ଥଣ୍ଡା ହେଇଛେ, କିଛି ତୁନ୍ ଶାଗ୍ ଟେଷ୍ଟ ନି ଲାଗ୍‌ବା ବୋଲେ ଏଟା ଆମିଲା ପହେଲାଟା ଗରମ ଗରମ ଆମିଲା ଗୁଟେ ପ୍ଲେଟ୍‌ଟେ ମୁଇଁ ଖାଏମି ତେଲି, ଗରମ ଗରମ ଆମିଲା। ଆଉ ସାଇଡ଼୍‌ରେ ଏଇଟା ବସେଇଛେ ମୁଇଁ ସୋୟାବିନ୍। ଏଇଟା ସୋୟାବିନ୍ ଆଉ ଟମାଟର ଟିକେ ସନ୍ତୁଲି ଦଉଛେ, ଆୟୁଷି ଖାଏବା। ହାଏ କର। ହାଏ। ସୋୟାବିନ୍ ଖାଏବୁ? ହଁ। ତାର ଫେଭରେଟ୍ ସୋୟାବିନ୍, ଏଇଟା ସୋୟାବିନ୍ ଟିକେ ଭାଜି ଦଉଛେ ଆମେ। ଏଇଟା ହେଇ ଆସଲାନ। ଏଇଟା ପୁରା ଖାଲି ନର୍ମାଲ୍ ସାଧା ଟିକେ ସନ୍ତୁଲି ଦେଇଛେ ନ, କିଛି ଏଥିରେ ମସଲା ମୁସଲି ନାଇଁ ଦେଇ, ଖାଲି ଜଷ୍ଟ ଟମାଟର ଟିକେ ଦେଇ ଦେଇଛେ। ଆଉ ଇନେ ନିକେ ଗାଇସ୍, ଇଟା ଆମେ ଆମ୍ ଆଚାର୍ ବନେଇଛୁଁ। ଆଉ ଇ ଆମ୍ ଆଚାର୍‌ଟା ନିକେ 2 ଦିନ୍ ପରେ ଇଟା କାଟିଥିଲୁ, କାଟି କୁଟିକି ଧୁଇଦେଲୁ ଭଲସେ। ଆଉ ତାର୍ ଛାଲି ଥେଇକରି ଆମେ ଇଥର ଆମ୍ ଆଚାର୍ ବନେଇଛୁଁ। ଆପଣମାନେ ଦେଖିପାରୁଥିବେ, ତାର୍ ଛାଲି ଅଛେ। ଛାଲି ଥିବା ବେଲେ ନିକେ ନି ବିଦ୍ରେ, ବେଲେ ତାର୍ ମାନେ ଟାଣ୍ ହେଇକରି ଥିବା ନା ଯେତେ ଦିନ୍ ରଖ୍ଲେ ବି। ବେଲେ ଏଟା ତାର୍ ଛାଲି ଥେଇକରି ପରଦିନ ଏଟାକେ କାଟ୍ଲୁ, ତାପରେ ସଫା ପାଏନ୍‌ରେ ଧୁଇ ଦେଇକରି ନିକେ ଗୁଡ଼୍‌ରେ ଆମେ ଛାନି ଦେଇଥିଲୁ। ଅଧା ଲୋକ୍ କେନ୍ତା କରସନ୍ କି ଆମ୍‌କେ ନିକେ ସାଧା ଖାଲି ହଲ୍ଦି ଦେଇକରି ଶୁଖେଇ ଦେସନ୍, ବାକି ଆମେ ହେନ୍ତା ନି କରି ଗୁଡ଼୍‌ରେ ଆମେ ଛାନି ଦେଇଛୁଁ। ଗୁଡ଼୍ ବସେଇଦେଲୁ, ତାପରେ ଆମ୍ ମାନଙ୍କୁ ଦେଇ ଦେଇକି ଛାନି ଛାନି କରି ଆନିଛୁଁ। ଆଉ ଏଇଟା ଗୁଡ଼୍ ଦେଇ ସାରିଲା ପରେ, ଗୁଡ଼୍‌ରେ ଛନା ଗଲା ପରେ ଦିନେ ଏଥିରେ ଶୁଖଲା। ଆଉ ତାର୍ ଆର ଦିନ ନିକେ ଏଇଟା ସୁରସୋ ପାଉଡ଼ର ଆଉ ମିର୍ଚା ପାଉଡ଼ରକେ ଆମେ ଏଇନେ ଦେଇ ଦେଇଛୁଁ। ଦେଖିପାରୁଥିବେ, ଟିକେ ଟିକେ ଅଛେ ତେଲ୍ ବି। ଆଉ ଏଇଟା ମିକ୍ସ କରିଦେଇଛୁଁ ସୁରସୋ ପାଉଡ଼ର, ମିର୍ଚା ପାଉଡ଼ର। ତାପରେ ଆଗକେ କାଣା କାଣା ଦେମୁ ଯେ ସେଟା ମୁଇଁ ଦେଖାମି ଆପଣଙ୍କୁ, କେନ୍ତା କାଣା କରମୁ। ଏଥିରେ ତ ଗୁର୍ ପଘା ହେଇକରି ଦେବାର୍ ଅଛେ ତାଲି, ତାପରେ ଆଉ ବି କେନ୍ସି ଜିନିଷ୍, କଲା ଜିରା, ମେଥି, ଯେ ଯାଣା ଦେଇ ପାରଲା ହେନ୍ତା ଜିନିଷ୍ ମାନେ ବି ଦେମୁ ତାଲି। ତ ଭାବଲି ଆଜି ଟିକେ ଯେହେତୁ ଦେଖେଇ ଦେଇଥିସି, ତାପରେ ଯଦି ଆଉ ଗୋଟେ ଟାଇମ୍ ଯଦି ଆମେ ଗୁର୍ ଗୁରା ପାଗମୁ ବୋଲେ ସେଟା ବି ଦେମି ଭାବଲି। ତ ଦେଖୁନ୍, ଏଇଟା ଆମର ଆମ୍ ଆଚାର୍। ଏତ୍କି ଆମେ ଆମ୍ ଆଚାର୍ କରିଛୁଁ ଏଇଟା। ଆଉ ଗୋଟେ ସତମାରେ ରଖା ହେଇଛେ, ଏଇଟା ଶୁଖା ହେଇଛେ। ତାପରେ ଏବେ ଘରକେ ନେଇକରି କଭର୍ କରିଦେମି, ଗୋଟେ କପଡ଼ା ଢାପି ଦେଇକରି ରଖିଦେମି। ତାପରେ ତାର୍ ଆର ଦିନ ଫେର୍ ଖରା କଲେ ଫେର୍ ଇ ଆଚାର୍‌କେ ଦେଖାମା। ତାପରେ ଗୁର୍ ପଘା ପୁଏଇ କରି ଡାଇରେକ୍ଟ ଡବାରେ ଭରଥିମା। ତ ଗୁର୍ କେନ୍ତାରେ ପାଗଲୁ କାଣା ଅଛି ସେଟା ଦେଖାମି। ଲାଷ୍ଟକେ କେନ୍ତା ଦିଶବା ଆଚାର୍, ଇଟା କେନ୍ତା ଦିଶଛି ଆର୍ ଲାଷ୍ଟରେ କେନ୍ତା ଦିଶବା ଯେ ଦେଖିବେ। ଇହାଦେ ତ ସାଧା ଦିଶଛେ, ତାପରେ ଗୁର୍ ଗୁରା ଦେଲା ପରେ ଭଲ୍ ଦିଶବା।